ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ ଆଉ ଗୁଡ୍ ଇଭିନିଂ। ଗୁଡ୍ ଇଭିନିଂ ବୋଇଲେ ସମସ୍ତେ ଚମକି ପଡୁଥିବେ ନା, କାଏଁ ଲାଗି ମୁଇଁ ସବୁବେଲେ ଗୁଡ୍ ମର୍ଣ୍ଣିଂ ବୋଲସି ଆର୍ ମର୍ଣ୍ଣିଂରୁ ମୋର୍ ବ୍ଲଗ୍ଟା ଷ୍ଟାର୍ଟ କରସି। ତ ଆଜିକା ମର୍ଣ୍ଣିଂରେ ମୁଇଁ ହେନ୍ତା କିଛି ଭିଡ଼ିଓ ଟିକେ ନାଇଁ ବନେଇ ବେଲେ ନାଇଁ କରିନ ଆପଣମାନଙ୍କର ଲାଗି। ତ ଇଭିନିଂରେ ଇହାଦେ ଟାଇମ୍ ମିଲଲା, ତ ହେଟା ଇହାଦେ ଇଭିନିଂନୁ ଏକା ବ୍ଲଗ୍ଟା ଷ୍ଟାର୍ଟ କର୍ମା। ଆଉ ମର୍ଣ୍ଣିଂରେ କାଁ ହେଲା କି ଆଜ୍ଞା ତ ନାଇଁ ଥେ, ମୁଇଁ କହିଥିଲି ରାୟଗଡ଼ା ଯାଇଥିଲେ ବେଲେ ସେନୁ ଯେନ୍ କପଡ଼ା ଲତା ଧରିକରି ଆସିଥିସନ୍, ସବୁ କରୋନା ଲାଗି ତ କଚାକୁଚି କରବାର୍କେ ପଡ଼ସି। ତ କଚାକୁଚି ପଡଲା ବେଲେ ସକାଲେ ବହୁତ କାମ୍ ଟିକେ ହେଇଗଲା ମତେ। ଆର୍ ତ ଦେଖୁଛନ୍ କେନ୍ତା ପୁରା ହାଡ଼ଭଙ୍ଗା ଶୀତ୍ କରୁଛେ ଯେ, ଏତେ ଜୋର୍ ଥଣ୍ଡା ଲାଗୁଛେ ଯେ ପୁରା ନାଇଁ କହୁନ, ପୁରା ଦିହି ମୁଡ୍ ଗୋଡ଼ ହାତ୍ ପୁରା ଥରିକରି ବରଫ ହେଇଗଲା ବାଗିର୍ ଲାଗି ଯାଉଛେ। ତ ହେଥିର୍ଲାଗି ସକାଲେ କରି ନାଇଁ ପାରିଲି। ତ ଇହାଦେ ଇଟା ବ୍ଲଗ୍ଟା ଷ୍ଟାର୍ଟ କର୍ମା। ଇଭିନିଂର ବ୍ଲଗ୍ ମୁଇଁ କେଭେ ନାଇଁ କରିଥେ, ତ ଆଜକା ଇଭିନିଂର ବ୍ଲଗ୍ ଷ୍ଟାର୍ଟ କର୍ମା। ତ ନୂଆ ପୁରୁଣା ଯେନ୍ମାନେ ମୋର୍ ଚ୍ୟାନେଲ୍ରେ ଯୁଡ଼ି ହେଇଛନ୍, ସମସ୍ତଙ୍କୁ ମୁଇଁ ସୁଚିତ୍ରା ମିଶ୍ର, ସୁଚି ସମ୍ବଲପୁରୀ ବ୍ଲଗ୍କେ ୱେଲକମ୍ କରୁଛେଁ। ଆଉ ବ୍ଲଗ୍ଟା ଆଜିନୁ ଏକା, ଇଠାନୁ ଏକା ଷ୍ଟାର୍ଟ କର୍ମା। ଆଉ ଚାହା ବି ମୁଇଁ, ଆଉ ଏକ୍ଚୁଆଲି ସତ୍ କହେବାର୍କେ ଗଲେ ମୁଇଁ ଚାହା ଚୁଇ କେଭେ ନାଇଁ ପିଏ। ବାକି କାଁ କରବି, ଏତ୍କି ଜୋର୍ ଥଣ୍ଡା ଲାଗୁଛେ ଯେ ଚାହା ଟିକେ ନାଇଁ ପିଇଲେ ଭଲ୍ ନାଇଁ ଲାଗବାର୍। ଆଉ ଚାହା ପିଇଲେ ଟିକେ ଦିହି ମୁଡ୍ ଟିକେ ଭଲ୍ ଲାଗୁଛେ, ତ ଏଇଟା ଚାହା ଟିକେ ବନେଇ କରି ଆନିଛେଁ ଚାହା ପିଇବାର୍ ଲାଗି। ଆଉ ଚାହା ପିଇ ପିଇ ଆପଣମାନଙ୍କର ସାଙ୍ଗେ କଥା ଲାଗମି ମୁଇଁ। ଆଉ ଗୋଟେ କଥା, ଯେତେ ବି ଶୀତ୍ କରୁ, ଯେତେ ଥଣ୍ଡା ଲାଗୁ, ପାଏନ୍ ପିଇବାଟା କେଭେ ନାଇଁ ଭୁଲବେ। ଆଉ ଯଦି ପାଏନ୍ ନାଇଁ ପିଇମା, ଦିହୁ ଯଦି ପାଣି ଅଂଶ କମିଯିବା, ତ ଆମକୁ ନାନା ରକମର ବେମାର ହେବା, ଷ୍ଟୋନ୍ ହେଇପାରେ, ଅଲସର୍ ହେଇପାରେ। ତ ସବୁ ବେମାରକେ ବଞ୍ଚିବାର୍ ଲାଗି ପାଏନ୍ର ପିଇବାଟା କେତେବେଲେ କଣ୍ଟ୍ରୋଲ ନାଇଁ କରବେ, କମ୍ ନାଇଁ କରବେ। ପାଏନ୍ ଆମର୍ ଦିହିର୍ ଲାଗି ବହୁତ ଭଲ୍। ଆଉ ଯଦି ବି ପାଏନ୍ ତ ବହୁତ ଥଣ୍ଡା ଲାଗୁଛେ, କାଣା କି ପାଏନ୍ ପିଇମି ବୋଲବେ, ଯେତ୍କି ଥଣ୍ଡା ଲାଗୁଛେ ଯେ, ତ ଯଦି ପାଏନ୍ ଥଣ୍ଡା ଲାଗୁଛେ, ଏକଦମ୍ ଟିକେ ନଗ୍ ଉଷୁମ୍ କରବେ ପାଏନ୍ଟାକ ଆର୍ ପିଇବେ। ଉଷୁମ୍ କରିକରି ପିଇବେ ପାଏନ୍। ଥଣ୍ଡା ଯଦି ଅଛି ବେଲେ ଉଷୁମ୍ କରିକରି ପାଏନ୍ ପିଇବେ, ଲେକିନ୍ ପାଏନ୍ ପିଇବେ। ଯେନ୍ତା ପିଉଥିଲେ ପାଏନ୍, ଯେତ୍କି ସଫିସିଏଣ୍ଟ ମାତ୍ରାରେ ହେନ୍ତା ହିଁ ପାଏନ୍ ପିଇବେ। ଆମର୍ ଦିହିର୍ ଲାଗି ପାଏନ୍ ଯେତ୍କି ଦରକାର ସେ ହିସାବେ ପିଇବେ। ମିନିମମ୍ ତ 12 ଲିଟର, 10-12 ଲିଟର ପିଇବାର୍ କଥା, ତ ସେତ୍କି ପିଇବେ। ପାଏନ୍ ପିଇବାଟା କମ୍ ନାଇଁ କରବେ। ଯଦି ପାଏନ୍ ପିଇବାଟା କମ୍ କରବେ ତ ନାନା ରକମର ବେମାର ହେବା। ତ ଏତ୍କି ବେମାରରେ ଆମେ କାଁ କରି ପଡ଼ମା, ତାର୍ ଅପେକ୍ଷା ଆମେ ପାଏନ୍ ଟିକେ ପିଇଦେବାରଟା ଭଲ୍। ଆଉ ବହୁତ କଥାବାର୍ତ୍ତା ହେଇଗଲାନ, ଚାଲୁନ୍ ବ୍ଲଗ୍କେ ଷ୍ଟାର୍ଟ କର୍ମା। ଆଉ ଆଗକେ କାଁ କାଣା କରୁଛେଁ ଯେ ମୋର୍ ବ୍ଲଗ୍ରେ ଲାଗି ରହିଥାଉନ୍, ଭିଡ଼ିଓରେ ଲାଗି ରହିଥାଉନ୍, ଦେଖୁଥାଉନ୍। ଆଉ ଗୋଟେ କଥା, ଯେନ୍ମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରି, ସବସ୍କ୍ରାଇବ୍ କରିଦେବେ। ସବସ୍କ୍ରାଇବ୍ କରି ସାରିଲା ପରେ ବେଲ୍ ଆଇକନ୍ ଯେନ୍ ଆଏବା, ବେଲ୍ ଆଇକନ୍କେ ଦବେଇ ଦେବେ ବେଲେ ସେଠୁ ଅଲ୍ ଅପସନ୍ ଆଏବା, ଆଉ ଅଲ୍ ଅପସନ୍ରେ ପ୍ରେସ୍ କରିଦେବେ। ପ୍ରେସ୍ କାଏଁ କରିବେ କି ଯେନ୍ ନୂଆ ନୂଆ ଭିଡ଼ିଓ ଦିନେ ଦିନକେ ଆଏବା, ସେ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କର ନିକେ ଯିବା, ତ ଆପଣମାନେ ଆରାମସେ ଦେଖିପାରିବେ ସେ ଭିଡ଼ିଓ ମାନେ। ଆଉ ଯେନ୍ମାନେ ଭଲ୍ ଲାଗୁଛେ ମୋର୍ ଚ୍ୟାନେଲ୍କେ, ଲାଇକ୍ଟେ କରିଦେବେ, ଆଉ କମେଣ୍ଟ ତ ଦେବେ ଏକା ସିଓର, ଦଉଛନ୍ ବି ଆଉ ଆଗକେ ବି ଦେବେ କେନ୍ଟା ଭୁଲ୍ ଠିକ୍ କହେବାର୍ ଲାଗି। ଚାଲୁନ୍, ସନ୍ଧ୍ୟାରେ କାଁ କାଣା କରୁଛେଁ ମୁଇଁ ସେଟା ଦେଖିଦେମି। ତ ଚାଲୁନ୍, ଆଜ୍ଞା କାଣା ଆନିଛନ୍ ଆଜକା ମୋର୍ ଲାଗି ଦେଖମା ଚାଲୁନ୍। ଆଉ ପ୍ରିୟାଂଶୁ, ଆ ତ, ବାପା ଦେଇକରି ଗଲେ ନ? ହଁ। କାଣା ଆନିଛନ୍ ବାପା? ବାପା, ତୁମର ଲାଗି କାଁ ସରପ୍ରାଇଜ୍ ଟେ ଆନିଛନ୍। ସରପ୍ରାଇଜ୍? ହଁ, ସରପ୍ରାଇଜ୍। ଖୋଲ ଦେଖମା ବେଟା, ଖୋଲ ଇଠାନ। ଚାଲ, ଚାଲ। ତ ଇଟା କାଣା କା? ଜିଲବି। ଆରୁ ଇଟା ଜଲେବି। ଆର୍ ଇଟା ସିଙ୍ଗଡ଼ା ବରା। ପଡ଼ି ଯାଇଥିଲା ନ। ବରା ଆନିଛନ୍, ଗରମ ଗରମ ବରା। ଗରମ ଗରମ ବରା। ଆଉ ଜିଲବି ମୋର୍ ବଡ଼ା ପସନ୍ଦ। କାଲ୍ ସପନି ଥିଲି ଜିଲବି ଖାଉଛେଁ ବୋଲିକରି। ଫେଭରେଟ୍, ମୋର୍ ଫେଭରେଟ୍ ହେ, ମୋର୍ ଫେଭରେଟ୍। ବେଲେ ଜିଲବି ଧରିକରି ଇଟା ପାଇଛନ୍, ଗରମ ଗରମ ଯେ ଧରିକରି ଆସିଛନ୍। ଫେଭରେଟ୍, ଫୁଲ୍ ଫେଭରେଟ୍। ଗରମଟା କି ବାସିଟା ହୋ? ଗରମଟା ଆନିଛ ନା ବାସିଟା ଆନିଛ? ଗରମଟା। ଗରମଟା, ଗରମ ଗରମ ଜିଲବି। ଗରମଟା, ଯୋ ଗରମ ଗରମ ଜିଲବି ଖାଏମା। ଗରମ ଗରମ ଜିଲବି ଖାଏମା। ଆରୁ ମୁଇଁ ତ ବ୍ୟାଡମିଣ୍ଟନ ଖେଲିମି ଆଜି। ହଁ? ପଢ଼ି ପୁଡ଼ା ସାରଲେ, ହୋମୱାର୍କ ସାରଲେ ଯିବୁ ବ୍ୟାଡମିଣ୍ଟନ ଖେଲି। ହଁ। କେନ୍ତା ସୁନ୍ଦର ଦେଖୁନ୍, କେନ୍ତା ସୁନ୍ଦର ଜିଲବି ଆମର ବଲାଙ୍ଗୀରରେ ମିଲସି। ଆଉ ଇ ଜିଲବି ବହୁତ ବହୁତ ପୁରା ଟେଷ୍ଟି ଲାଗ୍ସି। ଆଉ ଜିଲବି ଦେଖୁନ୍ କେନ୍ତା ହେଇଛେ, ପୁରା ସେ ମାଲ୍ ଗୁଥଲା ବାଗିର ହେଇଛେ ନା, ମାଲ୍ ମାଲ୍ ବାଗିର କରା ହେଇଛେ। ତ ଇ ଜିଲବି ଏକା ବହୁତ ଟେଷ୍ଟି ଲାଗ୍ସି ଆଉ ବଢ଼ିଆ ବନେଇଥିସନ୍। ଆଉ ତାପରେ ଗରମ ଗରମ ଖାଇବେ ତ ବହୁତ ବହୁତ ଟେଷ୍ଟି ଲାଗ୍ସି, ବହୁତ ବଢ଼ିଆ ଲାଗ୍ସି। ଜିଲବି ବଢ଼ିଆ ଲାଗୁଛେ ନା? ମତେ ଦେଖି ତ ପୁରା ଲାହା ଟିପି ଗଲା। ଚାଲୁନ୍ ଖାଏମା ଜିଲବି। ଗରମ ଅଛେ ତ ଖାଇଦେମା ଇହାଦେ, ଭଲ୍ ଲାଗବା। ଥଣ୍ଡା ହେଇଗଲେ ଟିକେ କି ଭଲ୍ ନାଇଁ ଲାଗେ। ଟେଷ୍ଟି। ସନ୍ଧ୍ୟାରେ ଇଟା 6:30 ବାଜିଥିଲାନ, ଆଉ ପ୍ରିୟାଂଶୁ ବି ତା ଟିଉସନ୍ ସାରିଥିଲାନ। ତ ଆମେ ପ୍ରାୟ ସନ୍ଧ୍ୟାରେ ଏନ୍ତା ଟିଫିନ୍ ଟୁଫିନ୍ ନାଇଁ କରୁ। ଶୀତ୍ ଦିନେ ହେଇଥିବା ବେଲେ ଚାହା ଚୁଇ ଟିକେ ପିଇଦେସୁଁ, ନାହେଲେ ଆଜ୍ଞାକର୍ ଲାଗି ଚାହା ବନେଇ ଦେସି, ଦେଇଦେସି। ଆଉ ପ୍ରିୟାଂଶୁକେ ତାର୍ ଗୁରସ୍ ଦେଇଦେସି ବର୍ନଭିଟା ପିଇବାର୍ କେ। ଆଉ ମୁଇଁ ହେନ୍ତା କି ଭୋକ୍ କରବା ବେଲେ ବିସ୍କୁଟ୍ ଦୁଇଟା ଖାଇଦେସି, ନାହେଲେ ସେଉ ଗୁଟେ ଖାଇନେସି। ପ୍ରାୟ ଟିଫିନ୍ ନାଇଁ କରୁଁ, ଲେକିନ୍ କେନ୍ ଆଜ୍ଞାକର୍ ମନ୍କେ ପାଇଥିବା, ମାର୍କେଟ୍ ଯାଇଥିବେ ବେଲେ ଗରମ ଗରମ କେନ୍ଟା ଦେଖିବେ ବେଲେ ହେନ୍ତା ଗୁପଚୁପ୍ ହଉ କି ବରା ସିଙ୍ଗଡ଼ା ହଉ ଧରିକରି ଆଏସନ୍। ଆଉ କାଣା କି ତିନ୍ ଲୋକ୍ ହେଇକରି ଥିବେ, ତିନି ଲୋକ ମିଶିକରି ନାଇଁ ଖାଇଲେ ଭଲ୍ ନାଇଁ ଲାଗେ ବୋଲିକରି ସେ ବି ହେନ୍ତା ବାହାରେ ଖାଆଖୁଇ ନାଇଁ କରନ୍। ଆର୍ ଘରକେ ଧରିକରି ଆଏସନ୍, ତିନି ମା ପିଲା ଏକାସେ ବସିକରି ଖାଏମୁ ବୋଲିକରି। ଆଉ କାଣା ହେସି କି ଆମର୍ ପ୍ରାୟ ଆମେ ତିନି ମା ପିଲା ପ୍ରାୟ ବସିକରି ଏକାସେ ଖାଇ ନାଇଁ ପାରୁଁ। ଆଜ୍ଞା ବାହାରକେ ଟୁର୍ ଯାଏସନ୍ ବେଲେ ମା ପୁଅ ଆମେ ପ୍ରାୟ ଏକ୍ଲା, ଆର୍ ଏନ୍ତା ଟାଇମ୍ ଆମର୍ ଲାଗି ବହୁତ କମ୍ ଆଏସି। ଆଉ ଟୁର୍ ଯିବେ, ବାହାରେ ରହେବେ ବେଲେ ସେ ଅଲଗା, ଆମେ ମା ପୁଅ ଅଲଗା। ବେଲେ ହେଟା ଆଏଜକା ଗରମ ଗରମ ବିରି ବରା ପାଇଲେ ଯେ, ବିରି ବରା ଆର୍ ହେଟା ଜିଲବି ପାଇଲେ ଯେ ସେଟା ଧରିକରି ଆଇଥିଲେ। ଆଉ ହେଟା ଖାଇଦେଲୁ ଦୁଇ ଦୁଇଟା ଆମେମାନେ ତିନି ଲୋକ ମିଶିକରି। ଆଉ ଥଣ୍ଡା ଯେନ୍ତା ଲାଗୁଛେ, ତଲେ କାଣା ଖାଇବେ, ହେଟା କପଡ଼ାଟେ ପକେଇ ନେସୁଁ, ଭେଲ୍ ବେଡ଼୍ରେ ଚାଣ୍ଟି ଚୁଣ୍ଟା ହେବା ବୋଲି, ଆର୍ ବେଡ଼୍ରେ ଏକା ଖାଇନେସୁଁ। ଖାଇ ପିଇ ସାରଲୁ, ଆର୍ ହେଟା ପ୍ରିୟାଂଶୁ ବ୍ୟାଡମିଣ୍ଟନ ଖେଲି ଯିମି ବୋଲିକି ରଡଲା ବେଲେ ଆଜ୍ଞାକର୍ ସାଙ୍ଗେ ହେଟା ଦୁହି ବାପ୍ ପୁଅ ବ୍ୟାଡମିଣ୍ଟନ ଖେଲି ପଲାଲେ। ଆର୍ ସନ୍ଧ୍ୟାରେ ଯେନ୍ ବାସନ କୁସନ ସବୁ ପଡ଼ିଥିଲା, ଟିଫିନ୍ ପତର୍, ଚାହା ପାଏନ୍ ପିଇଲାଟା, ଏଟା ମୁଇଁ ମାଜି ଧୁଇ ରେତି ଦେଲି। ଆର୍ ଯେନ୍ ଥଣ୍ଡା ଲାଗୁଛେ, ବରଫ ବାଗିର୍ ପାଏନ୍ ଲାଗୁଛେ ଯେ କାଣା କି ହେଲେ ପାଏନ୍ ହାତ୍ ହେବି। ଆଉ ଇ ଥାଇରଏଡ୍ ଲାଗି ମୁଇଁ ବେଶୀ ପାଏନ୍ ପୁନା ନାଇଁ ହୁଏ ବୋଲି ବାସନ ଜୋଗେଇ କରି ରଖିଥିସି ସବୁ ଗଦେଇ କରି, ଆର୍ ଏକେପାରେ କେନ ଗଦେଇ କରି ଥରେକେ ମାଜି ନେସି। ସକାଲର୍ଟା ହେନ୍ତା ଭାତ୍ ଖାଇ ସାରଲେ ମାଜି ନେସି, ଆର୍ ସନ୍ଧ୍ୟାଟା ବି ହେନ୍ତା ସବୁ ଖାଇ ଖୁଆ ସାରଲା ପରେ ମାଜି ଧୁଇ ଦେସି, ରଖିଦେସି। ଏତ୍କି ଯେ ରାତିର୍ ବାସନ ସକାଲ୍ ତକ୍ ନାଇଁ ରଖେଁ, ରନ୍ଧା ଘରେ ଅଇଁଠା ବାସନ ନାଇଁ ରଖନ୍ ବୋଲିକରି କହେସନ୍ ବେଲେ ମୁଇଁ ହେନ୍ତା ଅଇଁଠା ବାସନ ରନ୍ଧା ଘରେ ନାଇଁ ରଖେଁ। ରାତି ଏକା ମାଜି ନେଇକରି ଥୁଇ ନେଇଥିସି। ଆର୍ ମାଜି ଧୁଇ ରେତି ସାରଲି, ଏଇଟା ପନିର୍ ତରକାରୀ ଟିକେ କର୍ମି ବୋଲି ପନିର୍କେ ଏଇଟା କଟାକୁଟି କରୁଛେଁ, ତାପରେ ତରକାରୀ ବନାମା। ପନିପରିବା ସବୁ କାଟି ବାଛି ସାରଲିନ। ଆରୁ ପନିର୍ରେ ତ ହେନ୍ତା ବେଶୀ କିଛି ନାଇଁ ଲାଗେ, ପନିର୍ ଟିକେ, ଉଇଲ୍ ଟିକେ କାଟିବି। ମୁଇଁ ପନିର୍ରେ ଟମାଟର୍ ପତର୍ ଦିଆ ଦୁଇ ନାଇଁ କରେ। ଚନା ଟିକେ ଉଛଲେଇ ଦେଲି, ଗ୍ରୀନ୍ ମଟର୍ ଟିକେ, ଆରୁ ଏନ୍ତା ଚନା ମିଲ୍ଥିଲେ ସବୁ ତରକାରୀ ପତର୍ ଆଜ୍ଞା ଦେଲେ ଖାଇବାର୍କେ ପସନ୍ଦ କରସନ୍, ତ ଏଟା ଚନା ଟିକେ ଉଛଲେଇ ନେଲି ତରକାରୀରେ, ପନିର୍ ତରକାରୀରେ ପକାମି ବୋଲି। ଆରୁ ତାପରେ ହେଟା ପନିପରିବା କାଟି ସାରଲି, ଆରୁ ଅଟା ଟିକେ ଚିଟକି ନେଲି। ଦୁଇ ଦି ପଟ୍ ରୁଟି ଆମେ ସମସ୍ତେ ଦୁଇ ଦି ପଟ୍ ନ ଏକା ଖାଏସୁଁ। ପ୍ରିୟାଂଶୁର୍ ଇଚ୍ଛା ଲାଗ୍ବା ବେଲେ ଦୁଇଟା ଖାଏସି, ନାହେଲେ ଡେଢ଼ଟା ନ ଖାଏସି। ତ ମୁଠେ ବାଗିର୍ ଅଟା ନ, ବେଶୀ ଚିଟକିବାର୍କେ ନାଇଁ ପଡ଼େ। ଆର୍ ହେତ୍କିକେ ଚିଟକି ଦେଲି। ମୁଇଁ ଅଟା ଫ୍ରିଜ୍ରେ ନାଇଁ ରଖେଁ, ଆରୁ ଚିଟକିଲା ଅଟାକେ ଫ୍ରିଜ୍ରେ ରଖ୍ଲେ ପ୍ରେତ ଖାଇନେସନ୍ ବୋଲିକରି କହେସନ୍, ବେଲେ ହେଥିର୍ଲାଗି ମୁଇଁ ଚିଟକିଲା ଅଟା ନାଇଁ ରଖେଁ। ଦର ଦର ଦୁଇ ଦୁଇ ପଟ୍ ଛଅ ପଟ୍ ରୁଟି ତ, ବେଲେ ଦର ଦର ଚିଟକିସୁଁ ଆର୍ ଦର ଦର କନା ଖାଇନେସୁଁ ବନେଇକରି। ବେଲେ ହେଟା ଅଟା ଟିକେ ଚିଟକିଲି, ଚିଟକି ସାରଲି ଯେନ୍ତା ଏଟା ତରକାରୀକେ ବନେଇ ନେସି ବୋଲିକରି କହେଲି। ଦୁହି ବାପ୍ ପୁଅ ଯାଇଥିଲେ କାମ୍ ପଟବା ବି, ବେଲେ ହେଥିର୍ଲାଗି ତରକାରୀକେ, ପନିର୍ ତରକାରୀକେ ବନେଇ ନେସି ବୋଲିକରି କହେଲି, ଆର୍ ଏଟା ତରକାରୀକେ ବନେଇ ନଉଛେଁ। ଏଟା ଆଉ ଗୁଟେ ନୂଆ ଜିନିଷଟେ ବତେଇ ଦଉଛେଁ ଆପଣମାନଙ୍କୁ, ଦେଖୁନ୍। ଆଉ ଇ ପ୍ରୋବ୍ଲେମଟା ଘରେ ଘରେ ପୂରେପୂରି ସମସ୍ତଙ୍କର୍ ଘରେ ହେସି। ଆଉ ଆମର୍ ଘରେ ବି ଇ ପ୍ରୋବ୍ଲେମ୍ ହେସି ବୋଲି ସେ ତାର୍ ଉପାୟ ଗୁଟେ ଏଇଟା ବାହାର୍ କରାଲୁ। ଆଉ ସେଟା ଆପଣମାନଙ୍କୁ, ସେଟା ସକ୍ସେସ୍ ହେଲୁ ବୋଲିକରି ବୋଲୁନ୍ ତ ଏଇଟା ଆପଣମାନଙ୍କୁ କହୁଛେଁ। ଆଉ ସେଥିର୍ଲାଗି ଏଇଟା ଆପଣମାନଙ୍କୁ ବି କହିଦଉଛେଁ, ଆପଣମାନେ ବି ଟ୍ରାଏ କରବେ। ଏଇଟା ଜିନିଷ୍ ହେଲା ମୂଷାର୍ ଲାଗି, ମୂଷାର୍ ଲାଗି ଇ ପ୍ଲାନିଂ କରାହଉଛେ। ଆଉ ଏଇଟା ଦେଖୁନ୍, ମା ଏଇଟା ଅଟା ଚିଟକି କରି ରଖିଥିଲେ, ମା ଘରେ ଏଇଟା କଲେ ବେଲେ ସେଟା ସେଟା ତାକର୍ ଘରକେ ଆର୍ ମୂଷା ନାଇଁ ଆଏଲା, ବେଲେ ହେଟା ଇଟା ମତେ ବି ବତେଇଦେଲେ। ଆର୍ ଇଟା ଦେଖୁନ୍, ଅଟାକେ ଇଟା ଚିଟକା ହେଇଛେ। ଅଟା କେନ୍ତା କରି ଚିଟକି ନେବେ, ନର୍ମାଲ୍ ଯେନ୍ତା ଅଟା ଚିଟକି କରି ରୁଟି ବନାସୁଁ, ହେନ୍ତା ଅଟାକେ ଚିଟକି ନେବେ। ଆର୍ ମଡ଼ା ବନାଲା ବେଲେ ଯେନ୍ତା ପୁର୍ ଭରସୁଁ, ହେନ୍ତା କରି କରି ତାହାକେ ଖାଲ୍ ଖାଲ୍ କରିନେବେ। ଅଟାକେ ଚିଟକି କରି ଗୁଲି କରି କରି ଛୋଟ୍ ଛୋଟ୍ ଗୁଲି କରବେ, ବେଶୀ ବଡ଼୍ ଗୁଲି ନାଇଁ କରବେ, ମଡ଼ା ବାଗିର୍ ଛୋଟ୍ ଛୋଟ୍ ଗୁଲି କରବେ। ଆର୍ ଗୁଲି କରି କରି ମଡ଼ାରେ ଯେନ୍ତା ପୁର୍ ଭରସୁଁ, ହେନ୍ତା ଗାତ୍ ଗାତ୍ କରିଦେବେ। ଆର୍ ସେଥିରେ ଇଟା ଦିଆ ହଉଛେ ମିର୍ଚା ଗୁଣ୍ଡ। ମିର୍ଚାକେ ପାଉଡର କରି କରି ଗ୍ରାଇଣ୍ଡିଙ୍ଗ କରାହେଇଛେ, ରାଗ୍ ମିର୍ଚାକେ ଆର୍ ଗୁଣ୍ଡ କରାହେଇଛେ। ଆର୍ ସେଟାକେ ଅଟା ଗୁଲିର ଗାତ୍ ଭିତରେ ଇଟା ପେକ୍ ପେକ୍ ଲେଖାନ୍ ଭରି ନେବେ। ଆର୍ ସେ ଗାତ୍‌କେ ନା ଚୁଟି ନେବେ। ଆର୍ ଫେର୍ ଯେନ୍ତା ଗୋଲ୍ କରି କରି ମଡ଼ାକେ ଗଢ଼ସୁଁ, ହେନ୍ତା କରି କରି ଗୋଲ୍ କରି କରି ହାତେ ଗଢ଼ି ନେବେ। ଆର୍ ଇ ଗୁଲିକେ ଥୁଇ ନେମା, ଯେନ୍ ଯେନ୍ ଜାଗାକେ ମୂଷା ଆଏସନ୍, ସେ ଜାଗାମାନକୁ ଥୁଇ ଦେମା ବେଲେ ଇଟା ଖାଇଲା ପରେ ମୂଷା ଆରୁ ଘରକେ ନାଇଁ ଆସନ୍ ଖାଇକରି ସେମାନେ। ଆଉ ଗୁଟେ କଥା, ମୂଷା ମାରଲେ ଅଲଖମା ହେସନ୍, ତ ମୂଷାକେ କାଁ କରି ମାରମା? ଏନ୍ତା ଗୁଟେ ଉପାୟ କର୍ମା ଯେ ମୂଷା ଯେନ୍ଟା କି ଆର୍ ଘରକେ ବିଲକୁଲ ନାଇଁ ଆସେ। ତ ଏନ୍ତା କରି କରି ଦେଖୁନ୍, ମୂଷାକେ ଥରେ ଭଗେଇ କରି ଦେଖୁନ୍। କେନ୍ତା କରି ବନାବେ ମୂଷା ଭଗାବାର୍ ମେଡିସିନ୍ ତ ଆପଣମାନଙ୍କୁ ବତେଇଦେଲି। ଆଉ ମା ବି ତ ସେଟା କରି କରି ଡେମୋ ଆପଣମାନଙ୍କୁ ଦେଖେଇ ଦଉଛନ୍, ଦେଖୁନ୍। ଆର୍ କେନ୍ତା କରି ବନାଲେ ଯେ ସେଟାକେ, ଆଉ ଏନ୍ତା ହିସାବେ ବନାବେ। ଆଉ କାଁ କରି ମୂଷାକେ ପିଟି ପିଟି କରି ମାରମା କି କେନ୍ ଉଷ କଷା ଦେଇକରି ମାରମା ଯେ ଘରେ କେନ ପଡ଼ିକରି ଗନ୍ଧି ଯାଉଥିବା? ତ ଏନ୍ତା କରବେ ବେଲେ ଇଟା ଖାଏବେ ମୂଷାମାନେ, ରାଗ୍ କରବା ଯାହାକେ ହେଲେ। ତ ଶୁଖା ମିର୍ଚାକେ ଚୁରି କରି ଏନ୍ତା କରି ଗୁଣ୍ଡ କରା ହେଇଛେ, ତ ରାଗ୍ କରବା ଯାହା ହେଲେ ବି। ରାଗ୍ କଲା ପରେ ସେମାନେ ସେଟା ଜାନଲା ପରେ ଆର୍ ସେ ଘରକେ ବିଲକୁଲ ନାଇଁ ଆବାର୍। ମା ଘରେ ଏନ୍ତା କରି କରି ହିଁ ମୂଷାକେ ଭଗଉଛନ୍। ତ ମତେ ବି ଲାଗଲା କି ଆପଣମାନଙ୍କୁ ବି ଦେଖାସି, ଆପଣମାନେ ବି ଏନ୍ତା କରବେ ବେଲେ ମୂଷାକେ ଆର୍ ମାରବାର୍‌କେ ବି ନାଇଁ ପଡ଼େ କି ସେମାନେ ଘରକେ ଆସିକରି ଘର୍ ଦୁଆର୍, ଘରର୍ ସାମାନ ପତର୍ ବି ଆର୍ କଟାକୁଟି ନାଇଁ କରନ୍। ଆଉ ଇହାଦେ ଇଆଡ଼େ ଆମର୍ ତରକାରୀ ରେଡ଼ି ହେଇଗଲାନ। ଦେଖୁନ୍, ପନିର୍ ତରକାରୀଟା ରେଡ଼ି ହେଇଗଲାନ। ଆଉ ପନିର୍ ତରକାରୀକେ ପୁରା ନର୍ମାଲ୍ କରି ରାନ୍ଧିଥିଲି, ଯେହେତୁ ରାତି ଖାଇବାର୍ ଅଛେ, ତ ବେଶୀ ହେଭି ଖାନା ତ ନାଇଁ ଖାଇ ହୁଏ ରାତି। ତ ହେନ୍ତା ଚନା ଟିକେ ଦେଇ ନେଇ କରି, ଅଦା ଲେସୁନ୍ ପେଷ୍ଟ ଟିକେ ଦେଇକରି, ମସଲା ଗୁଣ୍ଡ ଟିକେ ଦେଇକରି ତରକାରୀକେ ରାନ୍ଧି ନେଇଛେ। ଆଉ ତରକାରୀ ସିଆଡ଼େ ରେଡ଼ି ହେଇଗଲାନ। ଆଉ ତରକାରୀ ହେଇ ସାରଲା ବେଲକେ ପ୍ରିୟାଂଶୁ ଆର୍ ଆଜ୍ଞା ଘରକେ ଇଟା ଆଇଥିଲେ ନ। ଆଉ ଇଟା ଟାଇମ୍ ପ୍ରାୟ 9:30 ହେଇଥିଲାନ, 9:30 ଉପରେ ହେଇଥିଲାନ। ତ ଖାଇବାର୍ ଲାଗି ଇଟା ରୁଟି ମୁଇଁ ଇଟା ବେଲୁଛେଁ। ଆରୁ ଅଧା ରୁଟି ବନାସି, ଅଧା ପରଟା ବନାସି। ଆଜ୍ଞା ଆରୁ ପ୍ରିୟାଂଶୁ କରିକରି ପରଟା ଖାଏସନ୍ ସେମାନେ ସବୁଦିନ। ଆଇଁଷ୍ ବିଷର୍ ହେଇଥିଲେ ଖାଲି ରୁଟି ଖାଏସନ୍। ଆର୍ ମୁଇଁ ସବୁଦିନ ମୁଇଁ ରୁଟି ଖାଏସି, ତ ଇଟା ହେଥିର୍ଲାଗି ଅଧା ରୁଟି ଆର୍ ଅଧା ପରଟା ବନାମି। ଆଉ ଗରମ୍ ଗରମ୍ ଖାଇଲେ ତ ରୁଟି ଭଲ୍ ଲାଗ୍ସି। ତାପରେ ଇଟା ଶୀତ୍ ମାସ୍ ତ ଏତ୍କି ଜୋର୍ ଶୀତ୍ କରୁଛେ ବେଲେ କାଣା ବନେଇକରି ରଖିଦେଇଥିବେ, ଆର୍ ବନେଇକରି ରଖିଦେଇଥିଲେ ସେ ପୁରା ରବଡ଼ ବାଗିର୍ ସେ ପରଟା କି ରୁଟି ହେଇଯାଇଥିସି ନ। ତ ହେଥିର୍ଲାଗି ଠିକ୍ ଖାଇ ବସ୍ଲେ କି ମୁଇଁ ଖାଇବାର୍ ଆଗରୁ 5-10 ମିନିଟ୍ ଆଗରୁ ଛଅ ପଟ୍‌ର ତ କଥା, ହେଥିର୍ଲାଗି ଗରମ୍ ଗରମ୍ ବନେଇନେସି। ରନ୍ଧା ବଢ଼ା ବି ସରିଗଲାନ, ଖାନା ପିନା ବି ଇଟା ଖାଇ ପିଇ ସାରଲୁନ। ରାତି ପ୍ରାୟ ଇଟା 10:15, 10:20 ଆଡ଼େ ହେଇଥିଲାନ, ଖାଇ ନେଇ ସାରିଥିଲୁନ। ଆର୍ କାଣା କି ଶୀତ୍ ମାସେ ଖାଇନେବେ ଆର୍ ଖଟେ ବରଂ ପଡ଼ିଥିବେ, ଆରୁ ହେନ୍ତା ରଖିଥିବାର୍‌କେ ବେଶୀ ଡେରି ତକ୍ ଭଲ୍ ନାଇଁ ଲାଗେ। ତ ଇଟା ଆମେ ହେଥିର୍ଲାଗି ଖାଇ ପିଇ ସାରଲୁନ। ଖାଇ ସାରଲୁ ଯେନ୍ତା ବାସନ୍ କୁସନ୍ ମାଜି ନେଲି ସବୁ। ଆର୍ ରାତି ତ ନାଇଁ ରଖେ ମୁଇଁ ଅଇଁଠା ବାସନ୍‌କେ। ବାସନ୍ କୁସନ୍ ମାଜି ଦେଇ ସାରଲି। ଆର୍ ଇଟା ଗ୍ୟାସ୍ ଗୁସା ସବୁଦିନ ରାତିରେ ମୁଇଁ ସଫା କରିନେସି, ପୁଛି ପୁଛା ନେସି। ଆରୁ ନାଇଁ ଭଲ୍ ଲାଗେ ନା, ଦିନ ଯାକର୍ ତ ରାନ୍ଧିଥିବେ, ବାଢ଼ିଥିବେ, ସେ କୋଟେ ଫେର୍ ଆର ଦିନ ସକାଲୁ ସେତୁ ଫେର୍ ସେ ଗ୍ୟାସ୍‌ରେ ରାନ୍ଧବେ ବେଲେ ଭଲ୍ ନାଇଁ ଲାଗେ। ତ ହେଥିର୍ ଲାଗି ମୁଇଁ ଗ୍ୟାସ୍ ଗୁସାକେ ରାତି ସଫା ସୁତର୍ ଯେନ୍ ଯେନ୍ ସଫା କରବାର୍ କଥା, ଗ୍ୟାସ୍ ହଉ, ବାସନ୍ ହଉ, କି କେନ୍ ସାମାନ୍ ପତର୍ ହଉ ବେଲେ ରାତି ମୁଇଁ ସଫା ସୁଫି କରି ନେଇଥିସି। ଆର୍ ସକାଲ୍‌କେ ସେ ଝଞ୍ଜଟ୍ ଯେନ୍ତା ନାଇଁ ଥିବା। କାଣା କି ଯେନ୍ ଦିନର୍ କାମ୍ ସେ ଦିନ ସାରିଦେବେ ବେଲେ ଭଲ୍ ଲାଗ୍ସି। ଫେର୍ ଆର ଦିନ ତ ଫେର୍ ଆର୍ କବାର୍, ଅଲଗା କବାର୍ ଫେର୍ ମାନେ ଥିବା। ବେଲେ ଇ ବାସି କାମ୍‌କେ ରଖିଥିବେ ବେଲେ ଫେର୍ ଆର ଦିନ କେନ୍ତା କରି କାମ୍ ସାର୍ମି ବୋଲିକରି। ତାପରେ ପ୍ରିୟାଂଶୁକେ ପଢ଼ାପୁଢ଼ି, ଘରର୍ ଦୁଆରର୍ କାମ୍, ଆମର୍ ତ ଜାନିଛନ୍ ମାଇଝି ଟୁକେଲ୍ ମାନଙ୍କର୍ କେତେବେଲେ କାମ୍ ନାଇଁ ସରେ। ବେଲେ ହେଥିର୍ ଲାଗି ଯେନ୍ ଦିନର୍ କାମ୍ ମୁଇଁ ସେ ଦିନ ସାରି ନେଇଥିସି। ଆରୁ ସକାଲୁ ଯେନ୍ତା ଆର୍ କିଛି ଅଲଗା କବାର୍, ବାସି କବାର୍ ନାଇଁ ଥିବା। ତ ଆଜିରର୍ ଭିଡ଼ିଓକେ ଇନ ରଖୁଛେଁ। ଆଶା କରୁଛେଁ ଆପଣମାନଙ୍କୁ ଆଜିରର୍ ଭିଡ଼ିଓଟା ଭଲ୍ ଲାଗୁଥିବା। ଯଦି ଆଜିରର୍ ଭିଡ଼ିଓ ଭଲ୍ ଲାଗ୍ବା, କମେଣ୍ଟ ବକ୍ସରେ କମେଣ୍ଟ ଦେବାର୍‌କେ ନାଇଁ ବତାବେ। ଯେନ୍ଟା ଭୁଲ୍ ଠିକ୍ ହେଇଥିବା ମତେ ସିଓର କମେଣ୍ଟ କରି କରି କହେବେ। ରହେଲି, ଜୟ ଜଗନ୍ନାଥ।